ହେଲୋ ସାଙ୍ଗମାନେ, ସବକୁ ଜୁହାର। ଇଟା କାଣା ଏ ବଲୁଥିବ ନାଇଁ? ଇଟା ପରେ ଟୋଲ୍, ଯେନ୍ଟା କି ଖରା ମାସ୍ ଆଘରୁ ଆଘରୁ ମହୁଲ୍ ହେସି, ଆଉ ମହୁଲ୍ ହଉନ୍ ହଉନ୍ ଖରା ମାସ୍ ଢୁକୁନ୍ ଢୁକୁନ୍ ଇ ଟୋଲ୍ ବତରି ଯାଏସି। ଆଉ ଇ ଟୋଲ୍ ଟିକେ ବଡ଼୍ ହଉନ୍ ହଉନ୍ ଗାଁ ମାନକେ, ଜଙ୍ଗଲ ମାନକେ ଏନ୍ତା ବତରା ମିଲସି ଯେ ଖରା ମାସ୍ ହଉନ୍ ହଉନ୍ ଲୋକମାନେ ଘରକେ ଆନି ଆନି ବାସି ପଖାଲ୍ ଖୁରେ ସାଙ୍ଗେ ପୁରା ତାର୍ ଭଜାକେ ଏନ୍ଜୟ କରସନ୍। ଆଉ ଇଟା ଯେ ଖାଇଛେ ସେ ଜାନବା ତାର୍ ମଜା କାଣା ଯେ। ବାକି ଇଟା ଟିକେ ପ୍ରୋସେସ ବହୁତ ଫଟ୍ ଫଟ୍ ଏ। ମେହନତ ନାଇଁ କଲେ ତାର୍ ଫଲ୍ ମିଠା ଯେନ୍ ନାଇଁ କହେସନ୍ କେ, ହେନ୍ତା ଟୋଲ୍‌ର ସବୁ ପ୍ରୋସେସ ନାଇଁ ଜାନଲେ ଟୋଲ୍‌ର ଭଜାର ସ୍ୱାଦ୍ ନାଇଁ ଆସେ। ପହଲା ଟୋଲ୍‌କେ ଆନିକରି ତାହାକେ ଭଲସେ ସଫା କରି ଧୁଇଦେବେ, କାଏଁ ଯେ କି ଟୋଲ୍‌ରେ ବହୁତ ପ୍ରକାର ରସ୍ ପଡ଼୍ସି। ତାହାକେ ଧୁଇଦେଲା, ପାଏନ୍ ଥି ବୁତରେଇ ଦେଲେ ଛାଁଚବାର୍ କେ ବି ପ୍ରୋବ୍ଲେମ୍ ନାଇଁ ହେ। ଆର୍ ଟୋଲ୍‌କେ ମୁଇଁ କାଏଁଥି ଛାଁଚମି ବଲୁଛନ୍ ନାଇଁ, ଇଟା ପରେ ସାମକୁଲ୍। ଆଗକାଲ ଆମର୍ ଘର୍ ମାନକେ ସବୁ ଜିନିଷ୍ ସାମକୁଲ୍‌ରେ ଛାଁଚନ୍, ମାନେ ଆମ୍ ହଉ, ସବୁ ହଉ। ଆଉ ଖରା ମାସେ ବି ଏନ୍ତା ସାମକୁଲ୍ ମାନେ ଘରେ ଘରେ ରଖିଥିଲେ ଆଚାର୍ ବନାବାର୍ ଲାଗି କି ଟୋଲ୍ ଭଜାର ଛାଁଚବାର୍ ଲାଗି ବି କାମ୍ ଦେସି। ଦେଖୁନ୍, ଇଟାକେ ବି ଭଲସେ ଛାଁଚି ଦେମି, ଆଉ ତାକେ ଫେର୍ ପାଏନ୍‌ରେ ବୁତରେଇ କରି ଦୁଇ ଚାପ୍ ଧୁଇଦେମି। ଗୁଟେ ଗୁଟେ କରି ଏନ୍ତା ଛାଁଚି ଦେମି ଭଲସେ। ଆରୁ ଇ ଟୋଲ୍ ଭଜା ବହୁତ ଫଟ୍ ଫଟ୍ ବଲସନ୍, ବାକି ହେନ୍ତା କିଛି ନାଇଁ, ମତେ ତ ବହୁତ ମଜା ଲାଗ୍ସି, କାଏଁ ଯେ କି ବରସ୍କ ଥରେ ମିଲସି। ଆରୁ ବରସ୍କ ଥରେ ମିଲବା ଆଉ ନାଇଁ ଖାଇବେ, ହେଟା ଆଉ ହେଇପାରଲା ନ କେଁ। ଆରୁ ଇତାର୍ ସ୍ୱାଦ୍ ଯେ ଖାଇଛେ ସେ ଜାନବା। ଆର୍ ଇଟା ଗୁଟେ ଦେଶୀ ଫଲ୍ ଏ। ପୁର୍ନା କାଲର୍ ଆମର୍ ମା ଆଈ ମାନେ ଇଟାକେ ପୁରା ଭଜା, ତରକାରୀ ବନେଇ କରି, ଶାଗରେ ଦେଇକରି ଖାଉଥିଲେ। ଦେଖୁନ୍, ଇଟାକେ ମୁଇଁ ଭଲସେ ସଫା କରିଦେଲିନ। ଆଉ ଇଟାକେ ଗୁଟେ ହେମଦସ୍ତା କି ସିଲପାରେ ହଉ, ଆପଣମାନେ ଟିକେ ତାକେ ଠେସି ଦେବେ ଦୁଇ ଦୁଇ ଫାଲ୍ କରି କରି, ତାର୍ ଭିତରେ ଗୁଟେ ମଞ୍ଜି ବାହାରିସି, ତାହାକେ କାଢ଼ିଦେବେ। ଆଉ ଗୁଟେ ପରସଟେ ବାହାରିସି ହଲଦିଆ ବାଗି, ତାହାକେ ବି ଅଲଗେଇ ଦେବେ। ଆଉ ଆପଣମାନେ ତାକେ କାଟି କରି, ସିଝେଇ କରି ଭଜା ବି କରିପାରବେ, ୟା ତ ଭଲସେ ପୁରା ଠେସି କରି ଆମେ ଯେନ୍ତା ଅଣ୍ଡା ଭୁଜିଆ କରସୁଁ, ସେ ପ୍ରୋସେସରେ ବି କରିପାରବେ। ବାକି ଇଟା ଟିକେ ବହୁତ ଟାଇମ୍ ଲାଗ୍ସି, ତାକେ ସିଝାବାର୍ କେ ପଡ଼୍ସି, ନାହେଲେ ଇଟା ନାଇଁ ସିଝାଲେ ଇଟା ବିଲକୁଲ ନାଇଁ ହେ, ଟାନ୍ ହେଇଯାଏସି। ଦେଖୁନ୍, ମୁଇଁ ତାକେ ଦୁଇ ଦୁଇ ଫାଲ୍ କରିଦେଇଛେଁ, ଆପଣମାନଙ୍କୁ ଦେଖାବାର୍ ଲାଗି ସବୁ ଦେଖେଇ ଦଉଛେଁ। ଦେଖୁନ୍, ମଞ୍ଜି ଆସେ ହଲଦିଆ ଅଂଶଟା, ତାହାକେ କାଢ଼ି ଦେଇଛେଁ, ତାହାକେ ଫିକିଦେମା। ଆଉ ଖୁରିରେ ମୁଇଁ ଯେନ୍ଟା ରଖିଛେଁ, ତାକେ ରାନ୍ଧମା। ଇଟା ଦେଖୁନ୍, କାଢ଼ିଦେଲିନ। ତାରପରେ ତାକେ ମୁଇଁ ଭଲସେ ଠେସି କରି, ଧୁଇ କରି ସିଝେଇ ଦେମି। ଦେଖୁନ୍, ସବୁ ସିଝେଇ କରି ରଖିଦେଇଛେଁ। ଆଉ ଇଟା ଦେଖୁନ୍, ଆପଣଙ୍କୁ ଦେଖେଇ ସିଝିଛି ଯେ ଏତ୍କିରିଆ ସିଝାବେ ବେଲେ ବଢ଼ିଆ ହେବା। ତାରପରେ ବାଟଲା ମସଲା, ଜିରା, ଆଉ ଇଆଡ଼େ ଉଇଲକେ ଭାଜି ଦଉଛେଁ। ଆଉ ଉଇଲ ଭାଜୁନ ଭାଜୁନ ଇଟାକେ ଜିରା, ଧନିଆ, ମସଲା ପାକ୍ଟେ କରିଦେମି, ହଲ୍ଦି ହୁଲ୍ଦା ଦେଇକରି। ଆଉ ଇଟାକେ ଭଲସେ ଟିକେ ଗୁଲି ଗୁଲା ଦେମା। ଆଉ ନାଇଁ ଗୁଲଲେ ଭାଜବେ କେଁ କହ ତ? ଆଉ ଇ ଟୋଲ୍ ଭଜା, ଇ ବୁଆ ଗୋ, ଯେନ୍ତା ଲାଗ୍ସି ଯେ। ଆରୁ ଇ ଟୋଲ୍ ଭଜାର ଗୁଟେ ବହୁତ ଭି ଅଛେ, ମାନେ ଆମର୍ ଦେହର୍ ଲାଗି ବହୁତ ଭଲ୍ ଏ। ଆପଣମାନେ ଯଦି ଟୋଲ୍ ଭଜା ନୁହେଁ ଖାନ୍, ତ କାଏଁ ଯେ ଅଟକିଛନ୍? ଯାଉନ୍, ବଜାର ମାନକେ ଏବେ ଭି ମିଲୁଛେ, ବାକି ଦିନକୁ ଦିନକେ ଏଟା ଲୋକ୍ ଖାଇବାଟା ହିଁ ଭୁଲି ଗଲେନ। ବାକି ଥରେ ଖାଇ ଦେଖୁନ୍, ଜାନବେ ତାର ସ୍ୱାଦ୍ କେତେ ଯେ। ଆଶା କରୁଛେ ମୋର୍ ଭିଡିଓ ଆପଣମାନଙ୍କୁ ଭଲ୍ ଲାଗୁଥିବା। ମୋର୍ ଅଲ୍ ଏକ୍ସପ୍ଲୋର ଚ୍ୟାନେଲକେ ସବସ୍କ୍ରାଇବ କରବାରଟା ନାଇଁ ଭୁଲବେ। ଆର୍ ମୋର୍ ଭିଡିଓ ଯଦି ଭଲ୍ ଲାଗୁଛେ, ତାହେଲେ ଲାଇକ୍ ଟେ କରବେ, ସେୟାର ଟେ କରବେ, ଆରୁ କମେଣ୍ଟ ଜରୁର କରବେ। ଟୋଲ୍ ଭଜା କିଏ କିଏ ଦେଖିଛ ଆଉ ବନଉଛ ଯେ ମୁଇଁ ଜାନମି କି ନି କହ ତ?